କାଁ ବୋଲି ଲେଖା ହେଇଛେ? ସନ୍ଥ କବି ଭୀମ ଭୋଇ ଲେଖା ହବ ଦେଖା, ଆମେ ବୋଲୁ ଆଜି। ହଁ। ହେଥିଲାଗି ଏଇଟା ଗୁଟେ ଲେଟରଟେ ଦେଇଛନ୍। ହଁ। ମୋର୍ ଶଲା ଘରକେ କୁନୁଆ ଗଲି, ମୋର୍ ଶଲାର୍ କନିଆ ସାଙ୍ଗେ ପ୍ରୀତି କଲି। ସେ ଅଂଶରୁ ଦୁଇଟା ଟୁକେଲ ଜନ୍ମ ହେଲେ। ବଡ଼ ଟୁକେଲକେ ମୋର୍ ବଡ଼ ଦଦା ବିହା ହେଲା, ସାନ ଟୁକେଲକେ ମୋର୍ ପୁଅ ଲାଗି ବିହା ହେଲା। ମୋର୍ ଶଲା ଘରକେ କୁନୁଆ ଗଲି। ମୋର୍ ଶଲା କନିଆର୍ ସାଙ୍ଗେ ପିରତି କଲି। ହବ, ମୋର୍ ଶଲାର୍ କନିଆର୍ ସାଙ୍ଗେ ପିରତି କଲି। ଯେ ତାର୍ ଅଂଶରୁ ଦୁଇଟା ଟୁକେଲ ପରେ ଜନମ ହେଲେ। ଯେ ସେ ବଡ଼ ଟୁକେଲକେ ବିହା ହେଲା ତାର୍ ବଡ଼ ଦଦା, ମୋର୍ ଦଦା ନି ବାବୁ, କାଁ କର ମୋର୍ ଦଦା ବୋଲମି। ଆର୍ ସାନ ଟୁକେଲକେ ବିହା ହେଲା ତାର୍ ବଡ଼ ପୁଅ। ସଖା, ନାଇଁ, ଇଟା କହିଦମ, ଓଡ଼ିଆ ଶୁନଲେ ଆର୍ ଟିକେ ଭଲ୍ ଲାଗବା। ଯେ କେନ୍ତା ହେଇଛେ ହେଟା ଜାନଛୁ? କେନ୍ତା ହେଇଛେ? ମୋର୍ ଶଲା ଘରକେ କୁନୁଆ ଗଲି। ହଁ। ମୋର୍ ଶଲାର୍ କନିଆର୍ ସାଙ୍ଗେ ପିରତି କଲି। ହଁ। ଯେ ମୋର୍ ଗର୍ଭୁ ଜନମ ହେଲା ମୋର୍ ଶାଲୀ। ହେନ୍ତା ନି ଲେଖିଛେ। ହଁ। ମୋର୍ ଗର୍ଭୁ ନି ବୋଲି ଯେ। ହଁ। ସେ ଅଂଶରୁ ଦୁଇଟା ଟୁକେଲ ଜନ୍ମ ହେଲେ। ହଁ। ବଡ଼ ଟୁକେଲକେ ମୋର୍ ବଡ଼ ଦଦା ବିହା ହେଲା, ସାନ ଟୁକେଲକେ ମୋର୍ ପୁଅ ଲାଗି ବିହା ହେଲା। କିଏ ଲେଖିଛ ଆଜ୍ଞା ଏଇଟା? ଇ ଲେଖା କିଏ ଏଇଟା? ଯିଏ ବି ଲେଖୁ, ଲେଖିଛନ୍ ତ ଯିଏ ହେଲା। ସଖା, ହଁ। ସତ୍ କଥା। ହଁ। ଆଗୋ ଜଳନ୍ଧର ଦୈତ୍ୟକେ ଗୋ ବିଷ୍ଣୁ ମାରି ନେଇ ପାରିଲେ। ଆଗୋ ଜଳନ୍ଧର ଦୈତ୍ୟକେ ଗୋ ବାଣୀ ବିଷ୍ଣୁ ମାରି ନେଇ ପାରିଲେ। ତୁମେ କେନେ ପାରବ? ତ ଜଳନ୍ଧର ଦୈତ୍ୟ ନେ ହାରିଗଲେ। ହଁ, ହଁ। ଯେ ଜଳନ୍ଧର ବି ସାଗରରୁ ଜନ୍ମ। ଜନ୍ମ। ଲକ୍ଷ୍ମୀ ବି ସାଗରରୁ ଜନ୍ମ। ହଁ, ହଁ। ତ ବିଷ୍ଣୁଙ୍କର ଶଳା। ବେଶ, ବେଶ। ଆଗୋ ତେଣୁ କରି ତାର ଘରକେ ପ୍ରଭୁ କୁଣୁଆ ଯେ ଗଲେ। କରୁଛୁ ମେଢି। କାଁ ସେ କରମି? ହଏ, ମା ଗୋ, ନିଜେ ଟଙ୍ଗ ଟଙ୍ଗ ହଉଛ। ହଏ, ଚୁପ୍ ପରମି। କେନ୍ତା ଲାଗ୍ସି କି? ଆଗୋ ମାଉସୀ। କହ ଗୋ ବାବୁ। ଯେ ମୋର୍ ଶଲା ଘରକେ କୁନୁଆ ଗଲି। ହଁ, ହଁ। ତ ଜଳନ୍ଧରକେ ନାଇଁ ଯେତେବେଲେ ମାରି ପାରଲେ, ତାକର ଘରକେ କୁନୁଆ ଯାଇଛନ୍। କୁନୁଆ ଯାଇଛନ୍। ଲକ୍ଷ୍ମୀକେ ଧରିକରି। ହଁ, ହଁ। ମୋର୍ ଶଲାର୍ କନିଆର୍ ସାଙ୍ଗେ ପିରତି କଲି। ପିରତି କଲି। ଆଗୋ ବୃନ୍ଦାବତୀ ମାତାକୁ ଗୋ କୃଷ୍ଣ କରିଲେ ହରଣ। ଆଗୋ ତେଣୁ କରି ଜଳନ୍ଧର ହେଲା ଗୋ ନିଧନ। ଗଣେଶ, ମୋର୍ ଶଲାର୍ କନିଆର୍ ସାଙ୍ଗେ ପିରତି କଲି ଯେ ମୋର୍ ଗର୍ଭରୁ ଜନମ ହେଲା ମୋର୍ ଶାଲୀ। ଇଟା ପ୍ରଶ୍ନ ଆଜ୍ଞା, ଲେଖି ନି ଜାନି। ହଁ। ମୋର୍ ଶଲାର୍ କନିଆର୍ ସାଙ୍ଗେ ପିରତି କଲି ଯେ ମୋର୍ ଗର୍ଭରୁ ଜନ୍ମ ହେଲା ମୋର୍ ଶାଲୀ। ହଁ। ତ ବୃନ୍ଦାବତୀକେ ଯେତେବେଲେ ହରଣ କରିଦେଲେ କୃଷ୍ଣ ଭଗବାନ, ହଁ, ହଁ। ଯେ କେନ୍ତା ହେଇଛେ? କେନ୍ତା ହେଇଛେ? ଆରେ ତାଙ୍କର ନାଭିରୁ ଏକ ଗୋ ପଦ୍ମ ହେଲା ଜନ୍ମ। ଆରେ ଶ୍ୟାମଳୀ ପଦ୍ମ ବଲିଣ ଶାଲୀ ଦେଲେ ତାଙ୍କର ନାମ। ସଖା, ମୋର୍ ଶଲାର୍ କନିଆର୍ ସାଙ୍ଗେ ପିରତି କଲି ଯେ ମୋର୍ ଗର୍ଭରୁ ଜନ୍ମ ହେଲା ମୋର୍ ଶାଲୀ। ହଁ, ହଁ। ତ କୃଷ୍ଣଙ୍କର ନାଭିରୁ ପଦ୍ମଟେ ଜନ୍ମ ହେଲା। ହଁ, ହଁ। ସେ ପଦ୍ମକେ କାଁ ବଲସନ୍? ଶ୍ୟାମଳୀ। ଶ୍ୟାମଳୀ। ହଁ। ଶ୍ୟାମଳୀ ବୋଇଲେ ଶାଲୀ। ଆଚ୍ଛା, ଆଚ୍ଛା। କୃଷ୍ଣଙ୍କର ଶାଲୀ ଜନ୍ମ ହେଲା। ହଁ। ସେ ପଦ୍ମରୁ କିଏ ଜନ୍ମ ହେଇଛେ? କିଏ? ଆଗ ସେ ପଦ୍ମରୁ ଆର୍ କାଁ ବୋଲଛନ୍? ହଁ। ସେ ପଦ୍ମରୁ ଜନ୍ମ ହେଲା, କାଁ ବୋଲଛନ୍ କହ ତ ଟିକେ। ଏଟା ଦେ, ପଢି ଦେମି। ମୁଇଁ ହେତ୍କି ଆର୍ ମନେ ରଖି ପାରୁଥିଲେ, ଇଟା ଗୁଟେ ଉଲେ ହେତି ନା ହୋ। ମୁଇଁ ଗଲେ ବଇଁଶୀ ଧରିକି ନିକି ଦେତି। ମୋର୍ ସଲାର୍ କନିଆର୍ ସାଙ୍ଗେ ପ୍ରୀତି କଲି। ସେ ଅଂଶରୁ ଦୁଇଟା ଟୁକେଲ ଜନମ ହେଲେ। ସେ ତାର୍ ସଲାର୍ କନିଆର୍ ସାଙ୍ଗେ ଯେନ୍ ପ୍ରୀତି କଲେ ଯେ ପୁରା ଦୁଇଟା, ସେ ତାର୍ ଅଂଶରୁ ଦୁଇଟା ଟୁକେଲ ଜନମ ହେଲେ। ବଡ଼ ଟୁକେଲ କେ ବିହା ହେଲା ତାର୍ ବଡ଼ ଦଦା। ସାନ ଟୁକେଲ କେ ତାର୍ ପିଲା। ସଖା, ହଁ। ଯେ କୃଷ୍ଣଙ୍କର ନାଭିରୁ ଯେତେବେଳେ ପଦ୍ମଟେ ଜନ୍ମ ହେଲା, ସେ ପଦ୍ମରୁ କିଏ ଜନ୍ମ ହେଲା? କିଏ? ପଦ୍ମଯୋନି ବ୍ରହ୍ମା। ବ୍ରହ୍ମା। ସେ ବ୍ରହ୍ମାଙ୍କର କେତେଟା ଝିଅ? କେତେଟା? ଦୁଇଟା। ହଁ। ରତି, ସରସ୍ୱତୀ। ସରସ୍ୱତୀ। ସରସ୍ୱତୀ କେ କିଏ ବିବାହ ହେଲେ? କିଏ? ନିଜେ ନାରାୟଣ ଭଗବାନ କୃଷ୍ଣ ବିବାହ ହେଲେ। ଆର୍ ରତି ଦେବୀ କେ? କିଏ? କୃଷ୍ଣର ପୁଅ ପ୍ରଦ୍ୟୁମ୍ନ ରତି ଦେବୀ କେ ବିବାହ ହେଲେ। ଘରେ ଘରେ ପୁରା ପୁରା। ତେଣୁ କରି କହିଛେ। ହେଥିର୍ ଲାଗି ତ ମଗଶିର ଗୁରୁ କହିଛେ ବୋ। ହଁ। ବାପର କନିଆ ପୁଅର ଶାଲି ବୋଲିକିରି। ଏଟାକେ। ହଁ। ଆଜ୍ଞା ପ୍ରଶ୍ନ ଲେଖି ନି ଜାନଲେ? ହଁ। ଯେ ମୋର୍ ଶଲା ଘରକେ କୁନୁଆ ଗନି, ମୋର୍ ଶଲାର କନିଆର ସାଙ୍ଗେ ପିରତି କନି। ହଁ। ମୋର୍ ଗର୍ଭରୁ ଜନ୍ମ ହେଲା ମୋର୍ ଶାଲି। ସଖା, ହଁ। ମୋର୍ ଶାଲି ଜନମ କଲା ମୋର୍ ବଡ଼ଖା ଦଦାକେ। ମୋର୍ ବଡ଼ଖା ଦଦା ଜନମ କଲା ଦୁଇଟା ଝି। ଯେ ତାର୍ ବଡ଼ ଝିକେ ବିହା ହେନି ମୁଇଁ, ସାନ ଝିକେ ବିହା ହେଲା ବଡ଼ ପିଲା। ସେଥିର୍ ଲାଗି ବାପର କନିଆର ପୁଅର ଶାଲି, ଆର୍ ନେଇ ଜାନିକରି ଲାଗବ ଗାଲି ବଏଲା। ସେ ଆଜ୍ଞା ପ୍ରଶ୍ନ କରିଥିଲେ କାଣା ଗୁଟେ ପରା? ଯେ ଗୋମତ କଂସ କାଏଁ ହେଲା ଯେ? କାଁ ବୋଇଲେ? ଗୋପପୁର କେ ଯାଇ ନି ପାରେ। ଯାଇ ନାଇଁ ପାରେ। ମଥୁରାରୁ ଗୋପପୁର। କିଏ ଅଭିଶାପ ଦେଇଥିଲା? ହଁ, ପୂର୍ବ କାରଣ କାଣା? ମୋର ଧନ। ଆଗୋ ଯେଉଁ କାଳେ କଂସ ବୀର ଗୋ, ମାଇ ଦିଗ୍ବିଜେ କାଳେ। ଆଜ୍ଞା। ଆଗୋ ଯେଉଁ କାଳେ କଂସ ରାଜା ଗୋ, ଦିଗ୍ବିଜୟକୁ ଗଲେ। ଗୋପପୁରେ ଯାଇ ଗୋମତ ଋଷିର ଆଶ୍ରମରେ ପହଞ୍ଚିଲେ। ଯେତେବେଳେ ଗୋମତ ଋଷିର ଆଶ୍ରମରେ ପହଞ୍ଚି ପଡ଼ିଛନ୍, ହଁ, ହଁ। ଆଗୋ ଗୋମତୀ ଋଷିର ଏକଇ ଗଣ୍ଡା ଅଛି ଗୋ ଧନ। ବଳେ ବଳେ ସେହି ଗଣ୍ଡାକୁ କଂସ କଲା ହରଣ। ଯେତେବେଳେ ବଳାତ୍କାରରେ ହରଣ କରି କରି ଗଣ୍ଡାକେ କଂସ ନେଇଗଲା, ସେ ଗୋମତ ଋଷି କାଁ ବୋଲିକରି ଅଭିଶାପ ଦେଲେ, ଆଜିର ଦିନୁ ଯଦି କଂସରେ ଗୋପପୁର ଆସିବୁ, ମୂର୍ଦ୍ଧନା ଫାଟିବ ତୋର ରେ ନିଶେ ପ୍ରାଣ ହାରିବୁ। ଆଜିର ଦିନୁ ଯଦି ଗୋମତ ପର୍ବତକେ ଯଦି ଏ ଗୋପପୁର ସାରା ଆସବୁ, ହଁ, ହଁ। ତୁଇ ଆସଲେ ତୋର ମୂର୍ଦ୍ଧନା ଫାଟି କରି ମରବୁ। ମରବୁ। ଆଗ ତେଣୁ କରି ସେହି କଂସ ଗୋ ଗୋପପୁର ନେଇଯିବ। ତେଣୁ କରି ସୁଖେ ରଖିଲେ ପ୍ରଭୁ ଯଶୋଦାର ଧବ। ଯଦି ଅବିଶ୍ୱାସ ଅଛି ଗୋ ହରିବଂଶକେ ଦେଖ। ପ୍ରଥମ ଖଣ୍ଡର କଥା ଗୋ ନିଶ୍ଚୟ ଅଛି ଉଲ୍ଲେଖ।